ହାଏ ଫ୍ରେଣ୍ଡ, ଜୟ ଜଗନ୍ନାଥ। ଆଜି ହଉଛେ ପବିତ୍ର ବାହୁଡ଼ା ରଥଯାତ୍ରା। ହଁ, କେନ୍ଟା? ମାତ୍ର 300। ଆଜି ବାହୁଡ଼ା ଦିନ ତ ଏତ୍କି ଶସ୍ତା ହେଇଗଲା ସାମାନ ପତର ଯେ କହେଲେ ନାଇଁ ସରେ। ବାକି ପାଗ୍ ବି ବହୁତ ଭଲ୍ କରିଛେ, ପାଏନ୍ ପଡ଼ବା ନି, କିଛି ନି ପଡ଼ବା, ତଥାପି ସାମାନ ମାନେ ସବୁ ଯେନ୍ଟା କି ଡବଲ୍ ରେଟ୍ ଥିଲା ସେଟା ହାଫ୍ ରେଟ୍ରେ ଦଉଛନ୍। ଆସୁନ୍ ଏବେକା ବୁଲି ଯିମା ଆମର୍ ମାଉସୀ ମନ୍ଦିର୍ ପଡ଼ା ଆଡ଼େ, ଆଉ ଯେନେ କି ଆମର୍ ମହାପ୍ରଭୁ ରଖା ହେଇଛେ ସେନ୍ ପାଖ୍କେ ଯାଉଛୁଁ ଇଟା। ତ ଆସୁନ୍ ଆପଣମାନକେ ଦେଖାମି, ପାଖେ କୀର୍ତ୍ତନ ହଉଛେ, ପହେଲା କୀର୍ତ୍ତନ ଆପଣମାନକେ ଦେଖେଇ ଦେସି। କୀର୍ତ୍ତନ ଟିକେ। ଏବେ ବର୍ତ୍ତମାନ ରଥ ଘିଚବାଟା ଆରମ୍ଭ କରାହେବା। ଆଉ ଇଟା ଦେଖ ଆମର୍ ମାଉସୀ ମା ମନ୍ଦିର୍ ଯେନ୍ଟା କି, ଆଉ ସମସ୍ତେ ମିଶିକରି ଲେଡିଜ୍ ଜେଣ୍ଟସ୍ ସବୁ ମିଶିକରି ଦଉଡ଼ି ଧରିଛନ୍ ଏଇଟା ଦେଖୁନ୍ ଘିଚବାର୍ ଲାଗି। ଆଉ ମନ୍ଦିର୍ ଦେଖୁନ୍ ଏଇଟା କେନ୍ତା ଅଛେ, କମେଣ୍ଟ କରବେ ମାଉସୀ ମନ୍ଦିରଟା। ଆଉ ସମସ୍ତେ ଏଇଟା ଦେଖୁନ୍ ମିଶିକରି ଧରିଛନ୍, ଲେଡିଜ୍ ମାନେ ବି ଅଛନ୍, ଜେଣ୍ଟସ୍ ମାନେ ବି ଅଛନ୍, ଦଉଡ଼ି ଧରିଛନ୍। ଏବେ ଏଇଟା ଦେଖ ମୋର୍ ବଡ଼େ ଝି ଗୁଟେ, ଏଇଟା ମତେ ଦେଖ ପହେଲା, ବବା ଚାଲ ରଥ ଟିକେ ଛିଆ ହେବା ଲାଗି ଏଇଟା ଗନି। ଆଉ ଦଉଡ଼ି ଦେଖାନି, ମୋର୍ ଝିକେ ଦଉଡ଼ି ଟିକେ ଛିଏଇ ଦେନି ଆଉ ଜୟ ଜଗନ୍ନାଥ କରିଦେନି ଏଇଟା ପାଖ୍କେ ଟିକେ ନେଇକରି। ଆଉ ଧରିଛେଁ ଏଇଟା ଦେଖୁନ୍। ଏବେ ମହାପ୍ରଭୁ ଯାଉଛନ୍ ନା ତାକର୍ ଶ୍ରୀମନ୍ଦିର୍ ଆଡ଼କେ। ଆଉ ଇଟା ଦେଖୁନ୍ କେତେ ଗେଦରିଂ ଥିଲା ଦେଖୁନ୍, ବନେଟେ ଭିଡ଼୍ ହେଇଥିଲା। ବାହାଡ଼ରେ ଏତେ ଭିଡ଼୍ ହେବାଟା ବି କମ୍ କଥା ନାଇଁ ସେ। କାଁ କାଜି ଏତେ ଭିଡ଼୍ ହେଲା ବେଲେ ବର୍ଷା ପାଗଟା ବହୁତ୍ ଭଲ୍ ଥିଲା। ବର୍ଷା ନାଇଁ ପଡ଼ି ବୋଲିକିରି ଆଜି ଭିଡ଼୍ ଭାଡ଼୍ ବି ଏତ୍କି ଜମିଛେ। ଆରୁ ଯେନ୍ତା କରୁଥିଲା ରଥଯାତ୍ରା ଦିନ ଯେ କହେଲେ ନାଇଁ ସରେ। ଆମେ ତ ରଥଯାତ୍ରା ଦିନେ ବି ଘବରେଇ ଯାଇଥିନୁ ନା, ବର୍ଷା ନାଇଁ ଛାଡ଼ଲା ବେଲେ କେନ୍ତା କର୍ମୁ ବୋଲିକିରି, ବାକି ସେନୁ ବି ଛାଡ଼ଲା, ଇନୁ ବି ଛାଡ଼ଲା। ତ ଇଟା ମୁଇଁ ମୋର୍ ବଡ଼େ ଝିକେ ନେଇ ଦଉଛେଁ ଘର୍ ଆଡ଼େ। ଆଉ ଲୋକମାନେ ବି ଇଟା ମହାପ୍ରଭୁ ସେଆଡ଼କେ ଜଗନ୍ନାଥ ମନ୍ଦିର୍ ଆଡ଼େ ଗଲାକେ ସମସ୍ତେ ଇଟା ଭାଗି ବସୁଛନ୍ ନା। ତ ଦେଖୁନ୍, ଏବେକା ମହାପ୍ରଭୁକେ ଭିତରକେ ନେବେ, ମନ୍ଦିର୍ ଭିତରକେ, ତ ସେଥିର୍ ଲାଗି ଇଟା ସମସ୍ତେ ଉତରୁଛନ୍ ରଥରୁ। ଆଉ ଦେଖୁନ୍, ଇଟା ରାଏତ୍ ବି ହେଇଯାଉଛେ, ଆଉ ଏକରେ ତ ମୋର୍ ମୋବାଇଲ୍ ଗୁଟେ ବି ଅପ୍ ଡାଉନ୍ ହେଇଯାଉଛେ, କେତେବେଲେ କ୍ୟାମେରା ଭଲ୍ ଦିଶଲେ କେତେବେଲେ କଲିଆ ଦିଶି ଯାଉଛେ। ତ ମୋର୍ ମୋବାଇଲ୍ ଆକ୍ଚୁଆଲି ହ୍ୟାଙ୍ଗ ବି ହଉଛେ, କାଣା ହଉଛେ ମୁଇଁ କିଛି ବୁଝି ନି ପାରବାର୍। କେନ୍ କେନ୍ ଜାନିଛ ଟିକେ କମେଣ୍ଟ କରବ ତ, ହ୍ୟାଙ୍ଗ ହେଲେ କେନ୍ତା କରବାର୍ ପଡ଼୍ସି, ଟିକେ ବହୁତ୍ ହ୍ୟାଙ୍ଗ ହେଇଯାଉଛେ ମୋବାଇଲଟା। ଆଉ ଦେଖୁନ୍, ଇଟା ସମସ୍ତେ ଅଛନ୍, ଲେଡିଜ୍ ମାନେ ସବୁ ସ୍ୱାଗତ କରବାର୍ ଲାଗି ଇଟା ଅଛନ୍ ମହାପ୍ରଭୁକେ। ଆର୍ ସବୁ ଜୁଗିଛନ୍ ଇଟା, କଲସ୍ ଫଲସ୍ ସବୁ ଥାପଲେ। ଆରୁ ଏବେ ବର୍ତ୍ତମାନ ମହାପ୍ରଭୁକେ ବାହାର କରାହେବା ରଥରୁ ଆଉ ଭିତରକେ ନିଆହେବା। ଏବେକା ମହାପ୍ରଭୁକେ ମନ୍ଦିର୍ ସାମ୍ନାରେ ରଖା ହେବା, କାଁ କାଜି ବୋଇଲେ ମା ଲକ୍ଷ୍ମୀ ଯେନ୍ଟା କି ବାଟ୍ ଛେକ୍ସନ୍, ତ ସେଟା ମାନେ ଏଛେନ୍ କରବେ। ଆଉ ସେଥିର୍ ଲାଗି ଏ ପାଖେ ଅଟକା ହଉଛେ। ତ ଆଜିର୍ ଭିଡିଓ ଆପଣମାନକେ କେନ୍ତା ଲାଗଲା ବାହୁଡ଼ା ରଥଯାତ୍ରାଟା ଯେ ଆପଣମାନେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଏନ୍ତା ଭଲ୍ ଭଲ୍ ଭିଡିଓ ମାନେ ଦେଖବାର୍ ଲାଗି ମୋର୍ ସାଙ୍ଗେ ଥିବେ।